ଜୟ ମା ସମଲେଶ୍ୱରୀ। ଆଉ ଆପଣମାନେ ଭଲ୍ ଥିମେ, ମୁଇଁ ବି ଭଲ୍ ଅଛେଁ। ଆଉ ଦେଖୁନ୍, ଏଇଟା ଆମେ ଷ୍ଟେସନ୍ ଏଣ୍ଟ୍ରି କରୁଛୁଁ। ଆଉ ଏଇଟା ଷ୍ଟେସନ୍ ଆମେ ଆନି ଆସିଛୁଁ। ଆମର୍ ଡ୍ରାଇଭର ଟିକେ ଅଟକାନ୍ ବୋଲୁଛେ। ତ କାଁ ହେଲା ଯେ ଅଟକିଛ ବୋଇଲେ କିନି ସେ କଥା ନାଇଁ ହେବାର୍, ପୁଡ଼ିଆ ଖାଇଛେ ତ। ହଁ। ତ ଆମେ ଡାଇରେକ୍ଟ ଯଉନା ବୋଲଛୁଁ ଷ୍ଟେସନ୍‌କେ। ଦେଖି ପାରୁଛନ୍, ମୁଇଁ ଆପଣମାନର୍ ଲାଗି ଗାଡ଼ି ଚଲେଇ ଚଲେଇ ବି ଭିଡ଼ିଓ ବନଉଛେଁ। ଯେହେତୁ କି ଆମର୍ ଲଗେ ଟାଇମ୍ ଟିକେ କମ୍ ଥିସି ତ, ଆଉ ମୁଇଁ ବର୍ତ୍ତମାନ ମୋର୍ ମୋବାଇଲ୍ ପ୍ରୋବ୍ଲେମ୍ ଥିଲା ଯେ 2 ଦିନ ଲାଗି ବନ୍ଦ କରିଦେଇଥିନି। ଆମେ ଏଇଟା ଦେଖୁଛନ୍, ଷ୍ଟେସନ୍ ଏଇଟା ପହଞ୍ଚି ଗନୁ ନା, ଯେନ୍ଟା କି ଷ୍ଟେସନ୍ ବାଡ଼ା ଦିଆ ହେଇଛେ। ତ ବହୁତ ଭିଡ଼ ଅଛେ ଷ୍ଟେସନ୍ ତ, ଷ୍ଟେସନ୍ ତ ଭିଡ଼ ଅଛେ ଯେ, ତାରପରେ ଆଗକେ ପଲେଇ ଯାଉଁ ବୋଲେଛୁଁ, ସିଆଡ଼ୁ ଆନମୁ। ଆଉ ଷ୍ଟେସନ୍ ଇନେ ଟିକେ ଭିଡ଼ ଥିସି ଭାଇ, ଆରୁ ଆମେ ବି ତ ବାଇ ଚାନ୍ସ ଆସୁଛୁଁ ଯେ ଷ୍ଟେସନ୍ ଟିକେ ଭଲ୍ କରି ଜଣା ନାଇଁ ପଡୁଛେ କେନେ ଅଛେ ଯେ। ହଏ, ଇଟା ଆମର୍ আগର୍ ଗାଡ଼ି ଦେଖି ପାରୁଛନ୍। ହଏ, ଇଟା ଦେଖନ୍ ଯେ ମୁଇଁ ବି ଟିକେ ବହୁତ ଦିନ ଆସିଛେଁ ଯେ ଟିକେ ରୋଡ୍ ଟିକେ ବି ଏତ୍କି ଟିକେ ଅଡ଼ ଅଡ଼ ଲାଗୁଛେ, ବାକି ଜାନିଛେଁ ଯେ ଠିକ୍ ଅଛେ। ଆଉ ଗୋଟେ আগର୍ ଭିଡ଼ିଓରେ ଆମେ ଦେଖା କର୍ମା ଆପଣ ସାଙ୍ଗେ। ଆପଣମାନେ ଭଲ୍ ରହେମେ। ଜୟ ମା ସମଲେଶ୍ୱରୀ।